ତ ଗାଇସ୍, ମୁଇଁ ଇହାଦେ ଗେଟି ନ ରଖିଛେଁ, ତ ଦେଖୁନ୍, ଏମାନଙ୍କର ଭିତରେ ଗେଟି ନ କିଏ ପାଇ ପାରବା ଯେ। ଓକେ। ଦେଖୁନ୍, ଇ ଭିତରୁ କିଏ ପାଇବା ଯେ, ଦେଖମା, ଏତକର ଭିତରୁ ସେ 10 ଟଙ୍କାଟା ଗେଟି ନ ପକାଇଛେ, ବାଲି ତ ମିଲି ଯାଇଥିଲା। ଇହାଦେ ଦେଖୁନ୍, ଗେଟି ଭିତରୁ ମାନେ କିଏ ପାଇବା ଯେ। क्या बात कर रहे हैं? ସମଗ୍ର ଖୁଜା ନୁରା ଚାଲିଛେ। ଦେଖୁନ୍, ଏତକର ଭିତରୁ କିଏ ପାଇବା ଯେ। ଜହ ବାହାରକେ ନାଇଁ ଦିଅ, ଜହ ବାହାରକେ ନାଇଁ ଦିଅ। ପଇସା ଲୁକା ହେଇଛେ, ଯେ ପାଇଲା ସେ ତାର। नहीं, झूठ बोल रहा है। ନୁର, ତୁଇ ପାଇବୁ ବୋଲେ ତୋର, ଚାଲ। ନା ତ। ନାଇଁ ରେ, ନାଇଁ, ନାଇଁ ବୋଲ, ନାଇଁ ବୋଲ, ନାଇଁ ବୋଲ, ନାଇଁ। ତ ଭଞ୍ଜା ଘରେ ଫେର୍ ଏଥିରେ ପାଇଗଲେ, 20 ଟଙ୍କା ତାକର ହେଇଗଲା। ଇଆଡ଼େ ଶମ୍ଭୁ ବି 20 ଟଙ୍କା ପାଇଗଲା। ତ ଯଦି ବି ଆମର ଭିଡ଼ିଓ ଆପଣମାନକୁ ଯଦି ଭଲ୍ ଲାଗିଲା, ତାହେଲେ ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ। ତ ମିଲବା ନେକ୍ସଟ ଭିଡ଼ିଓ, ଲାଇକ୍ କର ଆର୍ ସବସ୍କ୍ରାଇବ୍ କର। ତ ଚାଲ ମିଲବା ନେକ୍ସଟ ଭିଡ଼ିଓରେ, ଟାଟା।